ନମସ୍କାର ପ୍ରିୟ ଦର୍ଶକ ବନ୍ଧୁ, ମୁଇଁ ଆପଣଙ୍କର ଅତି ସ୍ନେହ ଆଦରର ଶେଷଦେବ ମହାନନ୍ଦ। ମୁଇଁ ଆର୍ ବାରେ କହୁଛେଁ, ଫେର୍ ବି ଆପଣମାନଙ୍କୁ ମୋର୍ ନୂଆଖାଇ ଜୁହାର। ଆଉର୍ ଆପଣମାନେ କେନ୍ତା ଅଛନ୍? ମୁଇଁ ଭଲ୍ ଅଛେଁ ଭାଇ, ମୋର୍ ଅଲ୍ସ ଟିମ୍ ବି ଭଲ୍ ଅଛନ୍, ଆପଣମାନଙ୍କର ପରିବାର ବି କେନ୍ତା ଅଛନ୍? ଆଉ ଆଜି ଆମେ ଆସୁଛୁଁ, ଗଲା ରାତି ଥିନୁ କଣ୍ଡାମାଲ, ଆଜି ଅଛେ ଆମର୍ ତୁଷରା KYC ପଡ଼ାନ। ଆଉ ଆପଣ ଆସୁନ୍, KYC club ପଡ଼ାନ ଅଛେ ଆମର୍ ମା ବୁଆସେନ ଦେବୀ ଦଣ୍ଡ ନୃତ୍ୟ। ଆଉ ଯେତେ ବି ମୋର୍ ତୁଷରା ଅଞ୍ଚଳର ଭାଇମାନେ ଅଛ କିମ୍ବା ମୋର୍ ବନ୍ଧୁମାନେ, ଆପଣ ଆସୁନ୍, ସେ ଜାଗାକେ ଫୁଲ୍ ଏନ୍ଜୟ କର୍ମା, ଫୁଲ୍ ମସ୍ତି କର୍ମା, ଫୁଲ୍ ଧମାକା କର୍ମା। ଆଉ ରାଧା ଭାଇ ଟିକେ କିଛି ଦି ପଦ କହେବେ। ନମସ୍କାର ଆଜ୍ଞା। ଆଉ କାଲି ଯେନ୍ଟା ତ ଥିନୁ ଆପଣମାନେ ତ ଜାନି ସାରିଲେନ। ଆର୍ ଆଜି ବି ଯେନ୍ଟା ଯାଉଛୁଁ, ଆମେ ତୁଷରାକେ ଯାଉଛୁଁ। ଆର୍ ତୁଷରାର ବି ଯେତେ ଆଖର ପାଖର ଆଜ୍ଞାମାନେ, ଯେତେ ଆମକୁ ଭଲ ପାଉଥିବାର ଦର୍ଶକ ବନ୍ଧୁମାନେ ଅଛନ୍, ସେ ଆଖର ପାଖର ସବୁ ତୁଷରା ଗ୍ରାମକେ ପହଞ୍ଚି ପଡ଼ୁନ୍। ବହୁତ ଏନ୍ଜୟ କର୍ମା, ମସ୍ତ କର୍ମା। ଆଉ ବହୁତ ଆପଣମାନେ ଆସଲେ ବହୁତ ଆଗକେ ପ୍ରୋଗ୍ରାମ ଭଲ୍ ହେବା ବୋଲି ବି ଆମର ଆଶା ବିଶ୍ୱାସ। ଆଗକେ କାଣା କହେମି? ନମସ୍କାର ଆଜ୍ଞା। ବବା, ତୁମେ କାଣା କହବ କେଁ? ନାଇଁ ବବା, ମୁଇଁ ଗାଡ଼ି ଚଲଉଛେଁ। ଫୁରସତ୍ ନି ମୋର୍ ଗାଡ଼ି ଚଲାରେ। ହଁ, ହଁ, ହେଲା, ହେଲା। ହଏ। ବାକି ଭଲ୍ ଅଛ ତ ବୁଆ? ହଁ। ହାଏ ହେଲୋ କହିଦିଅ ଟିକେ। ହାଏ। ବାଃ। ଯେ କି ମ୍ୟୁଜିକ୍‌କେ ଟପ ଟପ ଧରାସନ୍। ମ୍ୟୁଜିକ୍‌କେ ଟପ ଟପ ଧରାସନ୍। ସିଆର୍ କିଏ ନେ ଟିକେ ଡୁପେଇକରି ବି ଦେଖୁଥିଲେ କ୍ୟାମେରାରେ, ତମେ ଜାନି ପାରୁଥିବ। ସିଆର୍ କୁହେ ନୁହେଁ। କହିଦେବା। ଆମର୍ ଭାଇ କିଛି ଦି ପଦ କହବା। ନମସ୍କାର। ସବକୁ ନୂଆଖାଇ ଜୁହାର। ଆଜି ଯାଉଛୁଁ ଆମେ, ଆସୁଛୁଁ ଆମର୍ ଟିମ୍ ଧରିକିରି ତୁଷରା KC club ପଡ଼ାକେ। ଆଉ ସମସ୍ତେ ଆସୁନ୍, ସମସ୍ତେ ଫୁଲ୍ ଏନ୍ଜୟ କର୍ମା, ମଉଜ ମସ୍ତି କର୍ମା। ଆଉ ଆମର୍ ମାଣି ନନୀକେ କହେମି, ରିକ୍ୱେଷ୍ଟ କର୍ମି କି ସେ ଗୀତ୍ଟେ ଭଲଟା ଗୋଟେ ଶୁଣାବେ ଆପଣମାନଙ୍କୁ ଆଜିକା। ଦର୍ଶକ ବନ୍ଧୁ ଜୁହାର, ଆଉ ସବୁ କହୁଛନ୍ତି ଗାଇବା ଲାଗି ଯେ ମୁଇଁ ଗୀତ ଗାନା କମ୍ ଦର୍ଶକ। ଆଉ ମାଫ କରିବେ, ଟିକେ ପାଣିପାଗ ଲାଗି ସାର୍ ଟିକେ ଥଣ୍ଡା ହେଇ ଜ୍ୱର ହଉଛି ଟିକେ ଟିକେ। ଆର୍ ଆସ, ପ୍ରିୟ ଦର୍ଶକ ବନ୍ଧୁ, ଅତି ସ୍ନେହ ଆଦରର। ଆଉ ଅଲରେଡ଼ି ଆମେ ବାହାରି ଗଲୁଣୁ, ବର୍ଷା ବି ବହୁତ ହଉଥିଲା। ଆଉ ଆପଣମାନଙ୍କର ପ୍ୟାର, ଆପଣମାନଙ୍କର ସ୍ନେହ ମମତା ହିଁ ଦୁନିଆଥି ସବୁ ବଡ଼ ଏ। ମୋ ଶବ୍ଦ ତ ବହୁତ ଖରାପ ଏ। ଆପଣମାନେ ଏନ୍ତା ଟିକେ ଟିକେ ପ୍ୟାର ଦଉଥାଉନ୍, ଆର୍ ଆପଣମାନଙ୍କୁ ଆମେ ଏନ୍ତା ଏନ୍ତା ମନୋରଞ୍ଜନ କରି କରି ଭବ ସଂସାର ଆମେ ବି ଖୁସି କରି ଆମେ ବି ତରି ଯାଉଁ। ଆଉ ବେଶୀ ତ ନାଇଁ କହେନ। ଆସୁନ୍, ଆସୁନ୍, ଆରୁ ଆମର୍ ଭିଡ଼ିଓ ମାନେ କେନ୍ତା ଲାଗୁଛେ, ନୂଆ ଯୁଡ଼ି, ଏବେ ନୂଆଖାଇର ନୂଆ ଯୁଡ଼ି ଯେନ୍ ହେଇଛେ, ଆପଣମାନେ ଟିକେ ଜଣାବେ ଟିକେ ଆଜ୍ଞା ମାନେ। ଆଉ ମୁଇଁ ଡେଲି ଅପଡ଼େଟ୍ ଦେମି, କେନ୍ କେନ୍ ପ୍ରୋଗ୍ରାମ୍, ଆଉ ଆପଣମାନେ ସେ ଭିଡ଼ିଓ ମାଧ୍ୟମରେ ସେ ଗାଁକେ ପହଞ୍ଚିବେ। ଆଉ ଆସୁନ୍, ଫୁଲ୍ ଏନ୍ଜୟ କର୍ମା, ଫୁଲ୍ ମସ୍ତି କର୍ମା, ଆଉ ଫୁଲ୍ ଧମାକା କର୍ମା। ଆର୍ ମୋର୍ ଯଦି ଆଉ ବି ମୋର୍ ଭାଇମାନେ, ୟୁଟ୍ୟୁବର୍ ଭାଇମାନେ ବି ଯଦି ଆସୁଛ ସୁଟିଂ କରବାର୍ ଲାଗି, ତୁମେ ଆସ ମୋର୍ ଭାଇମାନେ, ଆମର୍ ତୁଷରା ଗାଁକେ, KYC club ପଡ଼ାକେ ଆସୁନ୍, ଫୁଲ୍ ଏନ୍ଜୟ କର୍ମା, ଫୁଲ୍ ମସ୍ତି କର୍ମା। ନମସ୍କାର। ଏଇଟା ଆମେ ଗଲା ରାତି କଣ୍ଟାମାଲରେ ଥିଲୁ, ଆର୍ ଆଜି ତୁଷରା ଅଛି ଆମର୍ KYC club ପଡ଼ାନ। ଆର୍ ଆସୁନ୍ ସେ ପଡ଼ାକେ। ଆର୍ ମୋର୍ ଯେନ୍ ଦାଦା ଯେନ୍ ଢୋଲ୍ ଘିଚୁଛନ୍, ସେ ଦାଦା ଦୁଇ ପଦ କହେବେ। ଦାଦା ନମସ୍କାର। ନମସ୍କାର। ଦାଦା, ନୂଆଖାଇ ଜୁହାର। ନୂଆଖାଇ ଜୁହାର, ନୂଆଖାଇ ଜୁହାର ଭାଇ, ନୂଆଖାଇ ଜୁହାର। ସମସ୍ତ ଦର୍ଶକ ବନ୍ଧୁ ଓ ଯେତ୍କି ଆମର୍ କଳାକାର ଭାଇମାନେ ଅଛନ୍, ସମସ୍ତଙ୍କର ମୁଇଁ ଗୁଟେ କାରିଗର। ମୁଇଁ ସମସ୍ତଙ୍କର ଆଜ୍ଞା କାମ କରିଦେସି, ବୁଝଲେ? ତାପରେ ଯାହା ଯେନ୍ତା ସବକି ଆଜ୍ଞା ଆମର୍ ଶେଷଦେବ ଭାଇ ଆମର୍ ଘରକେ ଆସିଛନ୍, ତାଙ୍କର୍ ଖୋଲ୍, ମୁର୍ଦୁଙ୍ଗ, ଢୋଲ୍, ମାନ୍ଦଲ ଯାହା ଅଛି, ମୁଇଁ ସବୁ କରସି ଆଜ୍ଞା। ନମସ୍କାର, ନମସ୍କାର। ଆଉ ଏଇଟା ଗୋଟେ ତାଙ୍କର ବଡ଼ ଭାଇ, ଆର୍ ଆମର୍ ଢୁଲିଆକେ ତ ଜାନିଛନ୍ ଏତେ। କହିଦିଅ ମଠ ଟିକେ, ଆଜି ତୁଷରା ଯାଉଛୁଁ ବୋଲ। ଆଜ୍ଞା ନମସ୍କାର, ଆଜି ତୁଷରା ଯାଉଛୁଁ, ଆଜି ଆସୁନ୍, ଏନ୍ଜୟ କର୍ମା, ମସ୍ତି କର୍ମା।